Hi everyone, good morning, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଏଇଟା ରକ୍ଷାବନ୍ଧନର ମର୍ଣ୍ଣିଂ ଟାଇମ୍। ତ ରକ୍ଷାବନ୍ଧନ ୟୁଭି ତ ତାର୍ ମାନେ ୟୁଭି ଯେନ୍ ଦିନୁ ହେଲାନ ସେ ରାକ୍ଷୀ କେବେ ନାଇଁ ବାନ୍ଧିଥେ। ଏଇଟା ଫାର୍ଷ୍ଟ ଟାଇମ୍ ଆଜି ରାକ୍ଷୀ ବାନ୍ଧୁଛେ। ଆଉ ଗଲା ବର୍ଷ ତ ବହୁତ ଛୋଟ୍ ଥିଲା ଆଉ ଆମେ ଇନୁ ରହିଯାଏସୁଁ, ତ ରାକ୍ଷୀ ନାଇଁ ବାନ୍ଧି ପାରି। ହେଲେ ଗଲା ବର୍ଷ ଛୋଟ୍ ଥିଲା ବେଲେ ବି ନାଇଁ ବାନ୍ଧି। ଆଉ ଏଥର ଆମର୍ ଲାଇନ୍ରେ ତାର୍ ମାନେ ତାର୍ ସାଙ୍ଗ ଯାର୍ ସାଙ୍ଗେ ଖେଲସି ଆରୋହୀ, ସେ ଆମର୍ ଲାଇନ୍ରେ ଯେତେ ବି ଛୁଆମାନେ ଅଛନ୍ ସମସ୍ତଙ୍କୁ ବାନ୍ଧଲା। କାଣା କି ଦିଦି ଆମକୁ କହିଦେଇଥିଲେ ନ ରାତିରେ କି ରେଡ଼ି କରିକି ୟୁଭିକେ ପଠେଇଦେବ ବୋଲି, ତ ମୁଇଁ ରେଡ଼ି କରି କରି ଦିଦି ଘରକେ ଆନିଛେଁ। ଦିଦି ସବୁ ରେଡ଼ି କରିଛନ୍। ଆଉ ଯେତେ ବି ଆମର୍ ଲାଇନ୍ରେ ଅଛୁ ଆମେ ସମସ୍ତେ, ଯେତେ ବି ଫ୍ରେଣ୍ଡ ଅଛୁ, ସମସ୍ତଙ୍କର ପୁଅମାନେ। ତ ଏଇ ଦିଦିଙ୍କର ଖାଲି ଝିଅଟିଏ। ଆଉ ସାଇଡ଼୍ରେ ବି ବହୁତ ଅଛନ୍, ସାମ୍ନା ତାର୍ ମାନେ ଆମର୍ ଘର୍ ଯେନ୍ ଅଛନ୍ ସେମାନେ ବି ବାନ୍ଧିଛନ୍। नहीं, आज रक्षाबंधन है। ଦେଖୁନ୍, ସବୁ ଛୁଆମାନେ ଆସିଗଲେନ, ସବୁ ଛୁଆମାନେ ଫିର୍ ସ୍କୁଲକେ ଯିବେ ସେଲିବ୍ରେଟ୍ କରି। एक एक करके, एक एक करके, हाँ, लाइन लाइन में करो। ଗୋଟେ ଗୋଟେ କରି ବାନ୍ଧିତେ ଯାଉଛେ। ऐसे टीका लगा दे आरू, आप प्लेट पकड़ दो। नहीं दीदी। हाँ, अरे ये थोड़ा ऐसे ऐसे कर दो बोलो, चावल। अब लगा दो। वेरी गुड। अब ये लगा दो। ऐसे करो, ऐसे करो, ठीक है? दीदी, मीठा, मीठा नहीं रखा, मीठा। रख दिया, रख दिया, बाद में खिला दूंगा। इसमें, इस थाली में भी रखते हैं। हाँ, और ऐसे थोड़ा थोड़ा खिला देगा सबको। खिलाना है, एक एक रख दो। बस। ऐसे पीस करके दो। एक ही पीस, हाँ, एक एक पीस रख दो, थोड़ा थोड़ा सबको खिला देगा। ये वाला कार्ड के पास है। हाँ। जितिन भैया को खिला दो बेटा, थोड़ा सा, थोड़ा सा खिला दो। मिठाई खिला दी। आप खिला दो, ये तो छोटी है। खिला दो। मैं नहीं जा रहा आज स्कूल। अबे यूवी को करो। राखी, इसको राखी बांध दो दीदी, फिर उसके बाद उसके पास जाएगा, पूरा कंप्लीट हो जाएगा ना दीदी। गाड़ी आ जाएगा, इसीलिए। हाँ, बांध दो। लॉटरी लग गई। इधर थोड़ा हाथ रखो। ऐसे छोड़, रुक यूवी। हाँ, आप बांध दो। लॉटरी लग गई है, देख, देख। आप ही पूरी लॉटरी है इसकी। ये जितेन भैया का पैर छू, पैर। ले लो, ऐसे करो, ऐसे करो, ऐसे कर दो। हाँ। ଆଉ ଘରୁ ବି ଆମର୍ ରାକ୍ଷୀ ମାନେ ପଠେଇଛନ୍। ଆରଭି ତାର୍ ମାନେ ପଠେଇଛେ ତାର୍ ଭାଇର୍ ଲାଗି, ନାଇଁ ପହଞ୍ଚିବାର୍ ତେଲ୍। ଆଉ ଆମର୍ ନାନୀ ପଠେଇଛନ୍ ତାଙ୍କର୍ ଭାଇର୍ ଲାଗି, ତାର୍ ମାନେ ମିଷ୍ଟର ପୁରୋହିତଙ୍କର୍ ଲାଗି ବି ପଠେଇଛନ୍। ଆଉ ୟୁଭିର୍ ଲାଗି ତାର୍ ମାନେ ପଠେଇଛନ୍। ହେଲେ ଆସି ଯାଇଥିଲା ନା ତାକର୍ ରାକ୍ଷୀ, ଆଉ ହେଦିନ ରାକ୍ଷୀ ବାନ୍ଧି ବି ପାରିଥିତା। ହେଲେ କାଣା କି ସେ ରାକ୍ଷୀଟା ରିଟର୍ନ ହେଇଯାଇଛେ କେନ୍ତା ଯେ, ରିଟର୍ନ ଯାଇକି ଫେର୍ ଥରେ ଆସ୍ବା। ଆଉ ରକ୍ଷାବନ୍ଧନ ଦିନ ନାଇଁ ପହଞ୍ଚି ପାରଲା, ନାଇଁହେଲେ ପହଞ୍ଚି ବି ଯାଇଥିତା। କେନ୍ତା ଏନ୍ତା ହେଲା ଯେ କିଜାନି, କାଣା କି ଓଡ଼ିଶାରୁ ତ ଯେତେ ତାର୍ ମାନେ ଆମେ ସାମାନ ମଗାସୁଁ, ଠିକ୍ ଟାଇମ୍ରେ ପହଞ୍ଚି ଯାଏସି। ମୋର୍ ଶାଢ଼ୀ ପଟା ବି ଯେତେ ବି ତାର୍ ମାନେ ମୁଇଁ ଅର୍ଡ଼ର କରସି, ତାର୍ ମାନେ 10 ଦିନ ଭିତରେ ପୋଷ୍ଟରେ ତ ପହଞ୍ଚି ଯାଏସି। ହେଲେ କେନ୍ତା ହେଲା ଯେ ସେ ଶାଢ଼ୀଟା ବି ଆସି, ସରି, ରାକ୍ଷୀଟା ଆସି ନାଇଁ ପାରଲା। ବହୁତ ଦିନୁ ନାନୀ ପଠେଇଥିଲେ ଜାନିକରି ଆସ୍ବା ବୋଲି, ହେଲେ ନାଇଁ ଆସ୍ଲା। ଆଉ ଏଇଟା ଦେଖୁନ୍, ଗୁଟେ ଗୁଟେ ସବୁ ଛୁଆମାନଙ୍କୁ ବାନ୍ଧି ଦେଲେ ନା, ତାର୍ ପରେ ଏଇଟା ବଡ଼୍ ଛୁଆମାନଙ୍କୁ ବାନ୍ଧୁଛନ୍। ଇମାନେ ଫିର୍ ବାନ୍ଧି ସାରଲେ ସ୍କୁଲ ମାନେ ଯିବେ। ତ ଏଇଟା ସବୁ ଛୁଆମାନଙ୍କୁ ଧରି ଧରି ଆମେ ଆସିଛୁଁ ଦିଦି ଘରକେ। ଆଉ ରକ୍ଷାବନ୍ଧନଟା ଆକ୍ଚୁଆଲି ଆମର୍ ଘରେ ନାଇଁ ଯାଉଥି। ଯେତେବେଲେ ଆମେ ଛୋଟ୍ ଛୋଟ୍ ଥିଲୁଁ, ରକ୍ଷାବନ୍ଧନରେ କାଣା ମୋର୍ ଦାଦା ଘରର୍ ଯେନ୍ ବୁଢ଼ା ଦାଦା କି କିଏ ଗୁଟେ ଏନ୍ତା ଖରାପ୍ ହେଇଯାଇଥିଲେ, ତ ଆମର୍ ଘରେ ରାକ୍ଷୀ ନାଇଁ ଯାଉଥି। ତ ଆମେ ବି କେଭେ ଏନ୍ତା ରାକ୍ଷୀ ନାଇଁ ମନେଇ। ଯେତେବେଲେ ମୁଇଁ ମ୍ୟାରେଜ୍ ହେଇକି ଆସ୍ଲି, 2 ବର୍ଷ ରାକ୍ଷୀ ବାନ୍ଧିଛେଁ। ଦାଦା ଆସିଥିଲା ମୋର୍ ଶାଶୁ ଘରକେ ଯେ ବାନ୍ଧିଛେଁ। ଆଉ ହେତେ ଦିନୁ ରାକ୍ଷୀ ଇନକେ, ତାପରେ ଇଆଡ଼େ ପଲେଇ ଆସ୍ଲି ବେଲେ ଇଆଡ଼େ ବି ରାକ୍ଷୀ ନାଇଁ ପଠାବାର୍ କି ନାଇଁ ବାନ୍ଧି ହେବାର୍। ଆଉ ଛୋଟ୍ ଦିନୁ ତ କେଭେ ଆମେ ନାଇଁ ବାନ୍ଧି। ବହୁତ ସଉକ୍ ଲାଗେ ରାକ୍ଷୀ ପୂର୍ଣ୍ଣିମା ଆସ୍ଲେ, ସମସ୍ତେ ଏନ୍ତା ବନ୍ଧା ବନ୍ଧି କରନ୍। ଆଉ ନିଜେ ତାର୍ ମାନେ ବାନ୍ଧି ନି ପାରବ ବେଲେ ଖରାପ୍ ଲାଗ୍ସି। ଆଉ ମ୍ୟାରେଜ୍ ପରେ 2 ବର୍ଷ ବାନ୍ଧିଥିଲି। ଆଉ ଇହାଦେ ଆମେ ତ ଇନୁ ଅଛୁଁ, ନାଇଁ ବାନ୍ଧି ହେବାର୍। ସବୁ ତାର୍ ମାନେ ତିହାରେ ବାହାରେ, ତାର୍ ମାନେ ପର୍ବପର୍ବାଣୀରେ ଆମେ ଇନୁ ରହିଯାଉଛୁଁ। ଏନ୍ତା ତାର୍ ମାନେ ଓକେଜନ୍ ମାନେ ଆସ୍ଲେ, ଫେଷ୍ଟିଭାଲ୍ ଆସ୍ଲେ ଘରକେ ସୋର୍ ପଡ଼୍ସି। ସିଆଡ଼େ ଥିଲେ ଗୁଟେ ଭଲ୍ ଲାଗ୍ସି ନିଜର୍ ଘରେ, ତାର୍ ମାନେ ଏନ୍ତା ପର୍ବପର୍ବାଣୀରେ। ଆଉ ଆଗ୍କେ ଆସୁଛେ ନୂଆଖାଇ ବି। ନୂଆଖାଇ ଆକ୍ଚୁଆଲି ମୋର୍ ଶାଶୁ ଘରେ ନାଇଁ ଯାଏ। ମୁଇଁ ଆସ୍ଲା ଦିନୁ, ତାର୍ ମାନେ ମ୍ୟାରେଜ୍କେ ଆସ୍ଲା ଦିନୁ ଆମେ କେଭେ ନୂଆ ଏନ୍ତା ନାଇଁ ଖାଏବାର୍ ତେଲ୍। ଆଉ ତାର୍ ମାନେ ମୋର୍ ଶଶୁର ଯିଏ ଥିଲେ, ତାଙ୍କର୍ ଦାଦା ଖରାପ୍ ହେଇଯାଇଥିଲେ ନୂଆଖାଇ ଦିନ। ନୂଆ ନୁଇ ଖାଇ ସାରିଥିଲେ ନ, 3 ବଜେ ଆଡ଼େ ଏନ୍ତା ଖରାପ୍ ହେଇଯାଇଥିଲେ। ତ ହେତି ଦିନୁ ତାର୍ ମାନେ ନୂଆ ବି ନାଇଁ ଖାଉଁ। ଆଉ ଦେଖୁନ୍, ଏଟା ସାରିଲା ରାକ୍ଷୀ ବନ୍ଧା ବୁନ୍ଧି କରି, ତାପରେ ୟୁଭିକେ ନେଇକି ଯାଉଛେ। ଆଉ ଏଟା ଓଡ଼ିଶାର ଦିଦି ଦେଖୁନ୍ କ୍ଷୀରି ପଠେଇଛନ୍, ଗୁଟେ ନୂଆ ଫ୍ୟାମିଲିଟେ ଆଇସଛନ୍ ଇନକେ। ଆଉ ଏଟା ଦେଖୁନ୍, ଆଜି ରନ୍ଧା ବଢ଼ାଟା ଟିକେ ପଛେ କରମି, କାଣା କି ମୁଗ୍ ଡାଲି ମୋର୍ ବହୁତ ଦିନ ସରିଗଲାନ, ଦେଶୀ ମୁଗ୍ ଡାଲି ଯେନ୍ଟା ଘରୁ ଆମେ ସିଆଡ଼େ ଯେନ୍ତା ଖେସୁଁ ଆନିଥିସି। ହେଲେ ଏଇଟା କାଣା ଗୁଟା ମୁଗ୍କେ ତାର୍ ମାନେ ଦୁକାନନୁ ଆନିଛୁଁ ଆଉ କଢ଼େଇରେ ଟିକେ ହାଲକା ହାଲକା ତାର୍ ମାନେ ଲାଲ୍ ଲାଲ୍ କରି ଭାଜିଦେମି ଆଉ ଗ୍ରାଇଣ୍ଡରରେ ଦଲଲା ବାଗିର୍ କରିଦେମି ଟିକେ ଟିକେ। ଆଉ କୁଲାଟେ ବି ଆନିଛେଁ ଏଇଥର, ଗଲାଥର ଛୁଟିରେ ଯାଇଥିଲୁ, ମୋର୍ ଶାଶୁକେ କହିଥିଲି କୁଲାଟେ ରଖିଦେଇଥିବ ବୋଲି। ତ ଏନ୍ତା ଛୋଟ୍ ସଜରିଆ ସାଇଜର ଗୁଟେ ରଖିଦେଇଥିଲି, ବେଲେ କେତେବେଲେ କାଣା ଶୁଖାଶୁଖି ବି କରିହେସି, ପୋକ୍ ପୁକା ଲାଗିଗଲେ ବେଲେ ବହୁତ କାମ୍ ଦେସି। ତ ମୁଇଁ ଏଇଟା ସୁଟକେସରେ ଆନିଥିଲି ଦେଖୁନ୍। ଆଉ ଏଇଟା ଟିକେ ଭାଜି ଭାଜି କରି ତାର୍ ମାନେ ରେଡ଼ି କରିଦେଲିନ। ହେଇଛେ ବାଗି ଲାଗୁଛେ, ଏନ୍ତା କାମ୍ ତ କେଭେ ବି ନାଇଁ କରି, ଏଇଟା ଫାର୍ଷ୍ଟ ଟାଇମ୍ କରିଛେଁ। ଆଉ ରାନ୍ଧଲେ ଜନା ପଡ଼ବା ତାର୍ ମାନେ ବତର୍ ହେଇଛେ କି ନାଇଁ ହେଇଛେ, କରିଛେଁ ତ। ଆଉ ଏନ୍ତା କାମ୍ ମାନେ ନୂଆ ନୂଆଟା ଶିଖବାର୍ ଲାଗି ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ହେଇଯାଇଛେ ବି, କରି ତ ଦେଇଛେଁ, କେନ୍ତା ଲାଗ୍ବା କାଣା ଯେ ନାଇଁ ରାନ୍ଧବାର୍ ତେ, ରାନ୍ଧଲେ ଜନା ପଡ଼ବା। ଆଉ ଏଇଟା ଦେଖୁନ୍, ଅଧା ଅଧା କରିଦେଇଛେଁ। କେଚକିଆ ପୁଡ଼ିଆ ଏ ବେଲେ ଅଧା ଅଧା କରିଦେଇଛେଁ, ଅଧା କରିଦେଇଛେଁ ରେଡ଼ି, ଆଉ ଅଧା ଅଛେ, ପଛେ କରମି, କାଣା କି ସବୁ ଏକା ସରି କରିଦେଇଥିତି ବେଲେ ପୁଡ଼ି ଯାଇଥିତା ସବୁ, ତ ହେଥିର୍ ଅଧା ଅଧା କଲି ଭଲ୍ ହେବା ବୋଲି। ଆଉ ମୁଗ୍ ଡାଲିଟା ଆମେ ସବୁ ଆନସୁଁ, ତାର୍ ମାନେ 6 ମାସ 7 ମାସ ଲାଗି ଆନି ପକେଇଥିସୁଁ, ଯେବେ ଗଲେ 8-10 କେଜି ପୁରା, ଆଉ ଘରୁ ରେଡ଼ି କରି କରି ପୁରା ଏକା ଦେଇଥିସନ୍, ମା କରିଦେସନ୍ ଆମର୍। ହେଲେ କାଣା କି ଏଟା ବହୁତ ଦିନ ଆମେ ମୁଗ୍ ଡାଲି ଆନିଥିଲୁ ବେଲେ ସରି ଯାଇଥିଲାନ। କୁଲୁଦ୍ ଦାଏଲ୍ ଏନ୍ତାଟା ମାନେ ସବୁ ଦେଶୀ ଜିନିଷ୍ ମାନେ ସବୁ ସରି ବସଲାନ, ସରି ହେଇଗଲାନ। ତାପରେ ଏଇଟା ନଭେମ୍ବରରେ ଯେନ୍ ଛୁଟି ଯିମୁ, ତାପରେ ସବୁ ଦାଲି ମାନେ ଆନବାର୍ କେ ପଡ଼ବା। ଆଉ ଇନୁ ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ, ବିମ୍ସ ଫୁଲକୁବି କାଟି ଦେଇଛେଁ ଆଉ ଇଣ୍ଡକ୍ସନରେ ପାନି ବସେଇ ଦେଇଛେଁ। ପାନି ତାର୍ ମାନେ ଫୁଟିଲେ ଚାଉଲ୍ ଲଗାମି ଆଉ ଇଆଡ଼େ ତରକାରୀକେ ବସେଇଦେମି ଗ୍ୟାସ୍ରେ। ତ ଆପଣମାନେ ଦେଖିଥିଲେନ, ମୁଇଁ ରନ୍ଧାବଢ଼ାର ସବୁ ତିଆରି ବି କରିଥିଲିନ, ହେଲେ ସଡନଲି କଲ୍ ଆସଲା, ତାର୍ ମାନେ ଯିବାର ପଡ଼ବା। ତାର୍ ମାନେ ପ୍ରୋଗ୍ରାମ ମାନେ ଆମର ଚାଲୁଛେ, ତ ବହୁତ ସାରା ତାର୍ ମାନେ ପ୍ରାକ୍ଟିସ୍ ଚାଲୁଛେ, ଆମେ କରୁଛୁଁ। ତାପରେ କେନ୍ଥିର୍ ଲାଗି କରୁଛୁଁ ଯେ କାଣା କରୁଛୁଁ ଯେ ଆପଣମାନେ ଦେଖିଲେ ଜାନବେ, ଆଗକେ ଭିଡ଼ିଓ ମୁଇଁ ଦେମି। ତ ଇହାଦେ ମତେ ଯିବାର ପଡ଼ବା, ତ ମୁଇଁ ଏଇଟା ରେଡ଼ି ହେଇଗଲିନ, ଆସବା ଇହାଦେ ବସ୍, ତାପରେ ଆମେ ଯିମୁ। ଆଉ ୟୁଭି ବି ଇନୁ ରେଡ଼ି ହେଇଗଲାନ। ତାପରେ ଆସଲା ମୁଇଁ ଖାନା ପିନା ବନାମିନ। ଏବେ 10:20ରେ ଟାଇମ୍ ଅଛେ, ଏଇଟା 10:15 ହେଇଗଲାନ, ଆଉ 5 ମିନିଟ୍ ଅଛେ ମୋର୍ ପାଖେ। ତାପରେ ଆସଲେ 2-3 ଘଣ୍ଟା ଲାଗିଯାଏସି, ଆସଲେ ଫିର୍ ରନ୍ଧା ବଢ଼ା କରମିନ। ଦେଖୁନ୍, ଇନୁ ପାନି ବି ଫୁଟିଥିଲାନ, ମୁଇଁ ଚାଉଲ୍ ଲଗେଇ ନାଇଁ ପାରଲି, ସଡନ୍ ମତେ ଯିବାର ପଡ଼ଲା। ଇନୁ ସବଜି ବି କାଟିଥିଲିନ, ହେଲେ ନାଇଁ ବନେଇନ, ଆସଲି ବି ଆଉ ନାଇଁ ବନେଇ। ମିଷ୍ଟର ପୁରୋହିତ କହିଲେ କି ଖାନା ଖୁନି ନାଇଁ ବନ, ମୁଇଁ ଅର୍ଡ଼ର କରିଦେଇଛେଁ ବୋଇଲେ। ତ ଇନୁ ସବୁ ସବଜି ଆନି ପକେଇଥିଲେ, ୟୁଭିକେ ବୁଲେଇ ନେଇଥିଲେ, ତ ସେନ ଦେଖିଲେ ଫ୍ରେଶ୍ ସବଜି ମାନେ ସବୁ ଆସିଛେ, ତ ଫ୍ରେଶ୍ ସବଜି ମାନେ ଆନମି କେଁ କହିଲେ ବେଲେ ଆନମି ବୋଇଲି। ଏଇଟା ଦେଖୁନ୍, ମାଖନ୍, ଜିମିକନ୍ଦା ସବୁ ତାର୍ ମାନେ ସବଜି ସରି ଯାଇଥିଲାନ। ସବୁ ଫ୍ରେଶ୍ ଫ୍ରେଶ୍ଟା ବହୁତ ବଢ଼ିଆଟା ମାନେ। ତ ଆନିଛନ୍, ଏଇଟା ସବୁକେ ଇନୁ ରଖି ଦଉଛେଁ। ଆଉ ସାଙ୍ଗେ ସାଙ୍ଗେ ଯଦି ନାଇଁ ରଖବ ବେଲେ ଇନୁ ସେ ଏଭେ ଗୁଟେ ବର୍ଷା ଟିକେ ଟିକେ ହେଇଯାଉଛେ ବେଲେ ସେ ଛୋଟ୍ ଛୋଟ୍ ତାର୍ ମାନେ ଚାଟି ଥିସି, ସେ ଗନ୍ଧରି ଚାଟି ଯେନ୍ ବୋଲସନ୍ ଆମର୍ ଆଡ଼େ, ହେନ୍ତା ହେଇଯାଏସି। ତ ଏଇଟା ସାଙ୍ଗେ ସାଙ୍ଗେ ରଖି ଦଉଛେଁ। ଆଉ ଅର୍ଡ଼ର ଦେଇ ଦେଇଛନ୍, 10-15 ମିନିଟ୍ ଲାଗ୍ବା। ତାର୍ ମାନେ ଘର୍ ବାଟକେ ଏକା ଆନି ଦେସି ଜୋମାଟୋ, ତାର୍ ମାନେ କ୍ୱାର୍ଟର ସାମ୍ନାକେ ଆନି ଦେସି। ତ ମୁଇଁ ନାଇଁ ଜାନିଥି ଅର୍ଡ଼ର କରିଛନ୍ ବୋଲି, ପଛେ ତାପରେ ମତେ କଲ୍ କଲେ ଘରକେ ଯେତେବେଲେ ଆସଲି କି। ତ ଦେଖୁନ୍, ଇନୁ ଅର୍ଡ଼ର ଆସିଯାଇଛେ। ଆଉ ନାନ୍ କରିଛନ୍ ଆଉ ତାର୍ ମାନେ ଲଞ୍ଚ ଥାଲି। ଆଉ ଏଇଟା ଦୁଇ ଦିନର ଭିଡ଼ିଓ ଏ, ରକ୍ଷାବନ୍ଧନର ଭିଡ଼ିଓ ବି ଏ ଆଉ ନେକ୍ସଟ ଦିନର ଭିଡ଼ିଓ ଏ। ସବୁ ଦୁଇଟା ଗୁଟେ ଦିନରେ କରିଦେଇଛେଁ। ଆଉ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଆଜି ଏତ୍କିରେ ରହୁଛେଁ। ଟାଟା, bye bye, have a nice day, love you all.